ଇନ ସବୁ ଛୁଆ ମତେ କାଁ ହେଲା ଯେ ଘେରିକିରି ଅଛନ୍ ବୋଲି ଭାବୁଥିବ। ଭିଡ଼ିଓ ଲାଷ୍ଟ ତକ୍ ଦେଖ, ସବୁ ଗୁଟ୍ ଗୁଟ୍ କରି ବତଉଛେ। ଆଜି ହେଉଛେ ଡେ 4 ଆମର ପ୍ରାକ୍ଟିସ୍ ଟିଚିଂର। ଯେହେତୁ ମୋର୍ ସ୍କୁଲ ଚେଞ୍ଜ ହେଇଥିଲା, ତ ମୁଇଁ ପହଞ୍ଚି ଗଲି ମୋର୍ ନୂଆ ସ୍କୁଲକେ। ସତ୍ କହିଲେ ସ୍କୁଲର ପରିବେଶ ପୁରା ଗ୍ରିନେରୀରେ ଭରି ଯାଇଥିଲା ଆଉ କେତନିଟେ ସୁନ୍ଦର ବି ଲାଗୁଥିଲା। ଏନ୍ତା ଲାଗୁଥିଲା ଯେ ମୁଇଁ କେନ୍ସି ଗୁଟେ ଚିଲଡ୍ରେନ୍ ପାର୍କକେ ପଲେଇ ଆସିଛେଁ। ମୋର୍ ଯେହେତୁ ମ୍ୟାଥ୍ ପଢ଼ାବାର ଥିଲା, ତ ମୁଇଁ ଲାଗିଗଲି କିଛି TLM ଯୋଗାଡ଼ କରବାରେ, ଛୁଆକୁ ସରପ୍ରାଇଜ ଦେବାର୍ ଲାଗି। ଆଉ ଭିତରେ ଭିତରେ କେନ୍ତା ପଢ଼ାମି ବୋଲି ଟିକେ କାଲକୁଲେସନ୍ ବି ଚାଲିଥାଏ। ଇ ଭିତରେ ମୋର୍ ସହପାଠୀ ମାନଙ୍କର ସାଙ୍ଗେ ଟିକେ ବାର୍ତ୍ତାଳାପ କରବାର ମୌକା ବି ମିଲିଗଲା, ଆଉ ତାଙ୍କର TLM ବି ଦେଖିଦେଲି। ଆଇଡ଼ିଆ ବି ତ ଚୁରାବାର ଅଛେ ନା। ସେନୁ ଆରମ୍ଭ ହେସି ମୋର୍ କ୍ଲାସ୍, ଛୁଆମାନଙ୍କର ସାଙ୍ଗେ ମିଲିମିଶି କରି। Clap, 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 clap. ଅଣ୍ଟା, ମୁଡ୍, ମୁଡ୍। ତାର୍ ପରେ ମୁଇଁ ଲାଗିଯିସି ମୋର୍ ମିଶନ ଭାଗ ଶିଖାବାରେ, ଆଉ ସେନୁ ଛୁଆକୁ କିଛି ପେପର ବି ଦେଇଦେସି କ୍ୱେଶ୍ଚନ୍ ସାଙ୍ଗେ, ସେମାନେ ଆଜ୍ କେତେ ଶିଖିଛନ୍ ସେଟା ଜାନବାର୍ ଲାଗି। ଆଉ ଇ ସବୁ ଜିନିଷ୍ ଭଲ୍ ଭାବେ ମୁଇଁ ବୁଲି ବୁଲି ଚେକ୍ ବି କରୁଥିସି, ଫୁଲ୍ ଟିଚର୍ ମୋଡ୍ ଅନ୍ କରିଦେଇକି। କ୍ଲାସ୍ ସାରିକି ଆସିଯିସି ମୋର୍ ଲେସନ୍ ପ୍ଲାନ୍ ସାଇନ୍ କରାବାର୍କେ, ଲେକିନ୍ ଇନେ ଛୁଆମାନେ ଛୁଟିଆ ପ୍ରାଙ୍କଟେ ବି କରିଦେସନ୍। Thank you, thank you. ପୁରା ଇହାଦେ ନେବି, ଇହାଦେ। Happy birthday, sir. Thank you. କେନ୍ତା ଲାଗଲା? How are you feeling, birthday boy? Feeling ବୋଇଲେ ବହୁତ ଖୁସ୍ ଲାଗଲା। ବର୍ଥଡେ ମତେ ତ କେହି ଏନ୍ତା ୱିଶ୍ ନାଇଁ କରବାର୍, କାଏଁ ଯେ ବୋଇଲେ ମୋରଟା ଖରା ଛୁଟିରେ ପଡ଼ସି। ହେଲେ ଛୁଆମାନେ ଟିକେ ସ୍ପେଶାଲ ଫିଲ୍ କରିଦେଲେ ଆଉ। ଅଦିନିଆ ଖରା କରିଦେଲେ ଆଉ। ଅଦିନିଆ ଖରା ପୁରା ଫୁଲ୍, ଏତ୍କି ଫୁଲ୍, ଦେଖୁଛ ନି, ପାଗଲ ହେଇଯିବ ପୁରା। ମୁଇଁ ଭାବି ବି ନି ମତେ ଏନ୍ତା ୱିଶ୍ କରିବେ ବୋଲି, ଜବକି ମୋର୍ ବର୍ଥଡେ ହିଁ ନାଇଁ ସେ। ସତ୍ କହେମି ବେଲେ ଛୋଟ୍ ଛୋଟ୍ ଛୁଆମାନଙ୍କରନୁ ଏନ୍ତା ଭଲ୍ ପାଇବା ଦେଖିକିରି ମନ୍ ଭରି ଯାଏସି। ହାଏ କହିଦିଅ, ହାଏ କହିଦିଅ।